ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନ୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ନ୍ୟୁ ରେସିପି ସେୟାର କରବି, ଯେନ୍ଥିର୍ ସାମାନ କି ଆମକେ ଘରେ ହିଁ ମିଲିଯିବା, ଆମକେ ବାହାରୁ କାହିଁ ଯାଇକରି ଆନବାର୍ ଲାଗି ନି ପଡ଼େ। ତ ଆଜିର୍ ମୋର୍ ରେସିପି ହଉଛି ମିଠା ଚାଉଲର ବରା। ଲୁନ୍ ଦିଆ ଚାଉଲ୍ ବରା ସମସ୍ତଙ୍କେ ଭଲ୍ ଲାଗ୍ସି, ସମସ୍ତଙ୍କର ଫେଭରେଟ୍ ଥିସି। ଲେକିନ୍ ଆଜି ଆମେ ମିଠା ଚାଉଲ୍ ବରା ବନାମା। ଲେକିନ୍ ଆମର୍ ଇ ଚାଉଲ୍ ବରା କିଛି ହଟକେ ଅଛେ। ତ କାଣା ହଟକେ ଅଛେ, ଚାଲୁନ୍ ଆମେ ତାକେ କହେମା। ଚାଉଲ୍ ବରା ବନାବାର୍ ଲାଗି ଆମକେ ବେଶୀ କିଛି ଜିନିଷ୍ର ଦରକାର ନି ପଡ଼େ। ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇନେ ଚାଉଳ ନେଇଛେଁ। ଚାଉଳ ମୁଇଁ 2 କପ୍ ନେଇଛେଁ, ଆଉ ନେଇଛେଁ ମୁଇଁ ଏଇଟା ରାହାଡ଼ ଦାଲି ନେଇଛେଁ, ମୁଇଁ ଇନେ 1 କପ୍ ନେଇଛେଁ। ଆପଣ ଚାଉଳରେ ଯେନ୍ସି ବି ଚାଉଳ ୟୁଜ୍ କରିପାରବେ, ବାକି ମୁଇଁ ଇନେ ଉଷୁନା ଚାଉଳ ୟୁଜ୍ କରିଛେଁ। ଯଦି ଉଷୁନା ଚାଉଳ ନେବେ ହେଲେ ଆହୁରି ଭଲ୍ ଏ। ଚାଉଳ ଡାଲିକେ ମୁଇଁ ଏକା ସାଙ୍ଗେ ରାତିରୁ ତାକେ ମୁଇଁ ବୁତରେଇକି ରଖିଥିଲି, ଆଉ ଏବେ ଆମର ଏଟା ଚାଉଳ ଆଉ ଡାଲି ବୁତରି ଯାଇଛେ। ତାକେ ଏବେ ଆମେ ଗ୍ରାଇଣ୍ଡିଙ୍ଗ କରିକି ଗୋଟେ ତାର ଫାଇନ୍ ପେଷ୍ଟ ଆମେ ରେଡ଼ି କର୍ମା। ଥରେ ବନେଇକରି ତ ଜରୁର ଦେଖବେ ଫ୍ରେଣ୍ଡସ୍, ମୁଇଁ ଗ୍ୟାରେଣ୍ଟି ଦଉଛେଁ, ତ ଆପଣମାନକେ ବହୁତ ଭଲ୍ ଲାଗ୍ବା ଆଉ ବହୁତ ଟେଷ୍ଟି ରହେବା। ବନେଇକି ଦେଖଲା ପରେ ଆପଣମାନକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ଜଣାବେ। ଆଉ ଭଲ୍ ଲାଗଲେ ଫ୍ରେଣ୍ଡସ୍, ମୋର୍ ଭିଡ଼ିଓକେ ଲାଇକ୍ ଜରୁର କରବେ। ଆଉ ଏଇଟା ଦେଖୁନ୍, ଆମର୍ ଚାଉଲଟା ପେଷ୍ଟ ତାର ରେଡ଼ି ହେଇଗଲାନ, ତାକେ ପେଷ୍ଟ କରିକି ଏବେ ଏଥିରେ ଆମେ ଆମର୍ ସ୍ୱାଦ ଅନୁସାରେ ଆମେ କିଛି ଲୁଣ ଦେମା। ଯେହେତୁ ଆମର୍ ମିଠାଟା ବନବା, ତ ଆମକେ ଲୁଣର କ୍ୱାଣ୍ଟିଟିକେ କମ୍। ଇନେ ଦେଖୁନ୍ ଫ୍ରେଣ୍ଡସ୍, ବରା ବନା ହଉଛେ, ଲେକିନ୍ ଫିର୍ ବି ଏଥିରେ ମୁଇଁ ସୋଢ଼ାର ୟୁଜ୍ ନି କରି। ଲେକିନ୍ ସୋଢ଼ାର ୟୁଜ୍ ତ ଏଥିରେ ନାଇଁ କରୁ, ଲେକିନ୍ ତାକେ ଆମେ ଭଲ୍‌କି ତାକେ ଆମେ ଫେଣ୍ଟମା ଟିକେ। ଆପଣମାନେ ଯେତେବେଳେ ଦରକାର ସେତେବେଳେ ବି ଆପଣମାନେ ତାକେ ବନେଇ କରି ଖାଇପାରବେ। ବିଲକୁଲ ଆମର୍ ଦେହ ଲାଗି ବିଲକୁଲ କ୍ଷତିକାରକ ନିନ, ଆଉ ପୁରାପୁରି ହେଲ୍ଦି ଆମର୍ ସ୍ନାକ୍ସ ଗୋଟେ ବନେଇକି ରେଡ଼ି ହେବା ଏଇଟା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇନେ ଆମର୍ କଢ଼େଇ ବି ମୁଇଁ ଇନେ ବସେଇଦେଲିନ। କଢ଼େଇ ଗରମ ହେଲା ପରେ ଇନେ ତେଲ ଦେମା। ଆମକେ ଇନେ ଆମର୍ ବେଶୀ ତେଲ ବି ଆମର୍ ବରାଟା ଅବଜର୍ଭ ନାଇଁ କରେ, ତ ଆମକେ ବେଶୀ ତେଲ ନାଇଁ ଦେଲେ ବି ଚଲବା। ଆଉ ତେଲ ଗରମ ହେଲା ପରେ ଆମେ ତାକେ ପକଡ଼ି କେନ୍ତା ଆମେ ଛାନସୁ ଫ୍ରେଣ୍ଡ, ଛୋଟ ଛୋଟ ଗୋଲ ଗୋଲ କରିକି ତାକେ ଆମେ ଛାଣି ନେମା। ଆଉ ବରାକେ ଆମେ ବେଶୀ ହାଇ ଫ୍ଲେମ୍ରେ ତାକେ ନାଇଁ ଛାଣୁ, ତାକେ ଆମେ ମିଡ଼ିୟମ୍ ଫ୍ଲେମ୍ରେ ହିଁ ତାକେ ଆମେ ଛାଣମା। ଆଉ ତାକେ ତାର ଗୋଲ୍ଡେନ୍ କଲର୍ ହେବାର ତକ୍ ତାକେ ଟିକେ ଆମେ ରଖମା। ଛାନଲା ବେଲେ ତାକେ ଟିକେ ଆମେ ହଲେଇ ହଲେଇ କରି ହିଁ ତାକେ ଛାଣମା, ନାହେଲେ ଆମର୍ ବରାଟା ୱାନ୍ ସାଇଡ଼୍ ଗୋଲ୍ଡେନ୍ ଆଉ ୱାନ୍ ସାଇଡ଼୍ ହ୍ୱାଇଟ୍ ହେଇଯିବା। ତ ତାକେ ଆମେ ଟିକେ ଚଲେଇ ଚଲେଇ କରି ତାକେ ଆମେ ଛାଣମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ବରାଟା ହାଲକା ୟେଲୋ ଗୋଲ୍ଡେନ୍ ତାର୍ କଲର୍ ତାର୍ ହେଇଗଲାନ। ତ ଏବେ ତାକେ ଆମେ ଭଲ୍‌କି ତାର୍ ତେଲ୍‌କେ ଆମେ ଛାଣିକି ଆମେ ତାକେ ବାହାର କରିନେମା। ଯେହେତୁ ଇଟା ଚାଉଲ ବରା ଏ ଫ୍ରେଣ୍ଡସ୍, ଇଟା ବେଶୀ ଆମର୍ ନରମ ସଫ୍ଟ ନାଇଁ ରହେ, ଟିକେ ଖଡ଼ମଡ଼ିଆ ରହବା ଇଟା, ଯେନ୍ଟା କି ମାନେ ଭିତରଟା ତାର୍ ସଫ୍ଟ ଥିବା, ଉପରଟା ଲେକିନ୍ ତାର୍ ଟିକେ ହାର୍ଡ ରହବା। ତ ଇ ପ୍ରୋସେସ୍‌ରେ ଆମେ ଆଉ ବି ଯେନ୍ ଆମର୍ ବରା ଅଛେ, ସବୁକେ ଆମେ ଏନ୍ତା ଛାଣିକି ତାକେ ବାହାର କରିଦେମା। ବରାଟା ଛାଣି ହେଲା ପରେ ତାକେ ଦେଖୁନ୍, ମୁଇଁ ବାହାର କରିକି ଗୋଟେ ଜାଗାରେ ମୁଇଁ ରଖୁଛେଁ। ଆଉ ରଖଲା ବେଲେ ତାର୍ ସାଉଣ୍ଡ ଶୁଣୁନ୍ ଫ୍ରେଣ୍ଡ, କେତେ ଜୋର ତାର୍ ସାଉଣ୍ଡ ଆସୁଛେ। ତ ଆପଣମାନେ ସାଉଣ୍ଡରୁ ହିଁ ତାର୍ ଜାଣିପାରୁଥିବେ କି ଆମର୍ ବରାଟା କେତେ କ୍ରଞ୍ଚି ବନିଛେ। ତ ବରା ତ ସବୁ ଛାଣି ହେଇଗଲା ପରେ ଇନେ ଦେଖୁନ୍, ମୁଇଁ ଇନେ ଟିକେ ପାଣି ଦେଇଥିଲି ଆଉ ଇନେ ମୁଇଁ ଆମର୍ ଗୁଡ଼ ଦଉଛେଁ। ମୁଇଁ ଇନେ, ଆମକେ ଇନେ ମିଠା ବାଲା ବନାବାର ଅଛେ ଯେହେତୁ ବରାକେ, ତ ଆମକେ ଇନେ ଗୁଡ଼ର ହିଁ ତାର୍ ପାକ୍ କରିକି ଆମକେ ମିଠାର ବରା ବନାବାର ଅଛେ। ତ ଇନେ ଦେଖୁନ୍, ତାର୍ ଲାଗି ମୁଇଁ ଟିକେ ପାଣି ଦେଲି ମୁଇଁ, ଆଉ ଇନେ ମୁଇଁ କିଛି ଗୁଡ଼ ନେଇଛେଁ। ବେଶୀ ବି ଆମକେ ଗୁଡ଼ ଦେବାର ନିନ, ହାଲକା ଟିକେ ଆମକେ ଗୁଡ଼ ଦେବାର ଅଛେ। ଆପଣମାନେ ଦେଖିକରି ହିଁ ଜାଣୁଥିବେ କି ମାନେ ମୁଇଁ ଗୁଡ଼ର କ୍ୱାଣ୍ଟିଟି କେତେ କମ୍ ନେଇଛେଁ। ବେଶୀ ବି ଆମକେ ଗୁଡ଼ ପୁରାପୁରି ଅତି ମିଠା କରବାର ନାଇଁନ। ଜଷ୍ଟ ଆମର୍ ବରାର ତାର୍ ଚାରିଆଡ଼େ ତାର୍ କୋଟେଡ଼ ହେଇକି ରହବାର କଥା। ଆଉ ଇନେ ଦେଖୁନ୍, ଆମର୍ ଗୁଡ଼ ପାନିଟା ପୁରା ଭଲ୍ ଭାବରେ ଇନେ ବଏଲ୍ ହେଇଗଲାନ। ତାକେ ଟିକେ ଭଲ୍‌କି ଟିକେ ବଏଲ୍ ହେଲା ପରେ ଆମେ ଯେନ୍ ଆମର୍ ବରା ମାନେ ଯେନ୍ ଆମେ ଛାଣିକି ରଖିଥିଲା, ସବୁକେ ଆମେ ସେଥିରେ ଦେଇଦେମା। ଆଉ ଏବେ ଆମେ ବରାକେ ଆମେ ଗୁଡ଼ ସାଙ୍ଗେ ଭଲ୍‌କି ତାକେ ପୁରା ମିକ୍ସ କର୍ମା, ଯେନ୍ତା କି ଆମର୍ ବରାର ତାର୍ ସବୁଆଡ଼େ ଆମର୍ ଗୁଡ଼ର ତାର୍ ପାକ୍‌ଟା ତାର୍ ଲାଗିଯିବା, ସବୁଆଡ଼େ ତାର୍ ମାନେ ତାର୍ ଭେଦିଯିବା। ତ ହେଇ ହିସାବରେ ଆମେ ତାକେ ଘାଣ୍ଟିକି ବନାମା। ବିଲକୁଲ ଗୁଡ଼ ପାକ୍ କଲା ବେଲେ ବେଶୀ ପାଣିର ୟୁଜ୍ ନି କରବେ, ପାଣି ବହୁତ କମ୍ ଦେବେ। ଆମକେ ଗୁଡ଼ ହିଁ ରହବାର କଥା। ଗୁଡ଼ର ପଛେ ତାର୍ ପାକ୍‌ଟା ଭଲ୍ ହେଲେ ଚଳବା, ଲେକିନ୍ ପାଣି ବେଶୀ ନି ଦେବେ। ଯଦି ପାଣି ବେଶୀ ହେବା ହେଲେ ଆମର ତାର୍ ବରାଟା ସଫ୍ଟ ହେଇଯିବା। ତ ଆମକେ ବେଶୀ ପାଣିର ୟୁଜ୍ କରବା ଇନ। ଦେଖୁନ୍, ଇନ ପୁରା ସୁଖା ସୁଖା ଟାଇପ୍‌ରେ ହେଇଛେ ଇନ ଆମର ବରାଟା। ଆଉ ଜଷ୍ଟ ତାର୍ ଚାରିଆଡ଼େ ଆମର ଗୁଡ଼ର ତାର୍ ପାକ୍‌ଟା ଲାଗିଯାଇଛେ। ଆଉ ଆମର ଗୁଡ଼ର ପାକ୍ ଦେଖୁନ୍ କେତେ ବଢ଼ିଆ ପୁରା ହେଇଛେ, ପୁରା ତାର ଟାଇପ୍‌ର ମାନେ ହେଇଛେ, ଲଟା ପୁରା ମାନେ ବହୁତ ବଢ଼ିଆ ହେଇଛେ। ଆଉ ଇନ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏବେ ଗୋଟେ ପ୍ଲେଟ୍‌ରେ ବାହାର କରିଦେଲିନ ବରାକେ। ଆଉ ଦେଖୁନ୍, ତାର୍ କଲର୍ କେତେ ସୁନ୍ଦର ଦେଖାଯାଉଛି ଆଉ ତାର୍ ସବୁଆଡ଼େ କେତେ ବଢ଼ିଆ ଆକାରରେ ଗୁଡ଼ଟା ଆମର ଲାଗିଛେ। ଦେଖଲେ ତ ଫ୍ରେଣ୍ଡସ୍, କେତେ ଇଜି ପ୍ରୋସେସରେ ଆମର୍ ମିଠା ବରା ଆମର୍ ବନିକି ରେଡି ହେଲା। ବହୁତ ଇଜି, ମାନେ ବିଲକୁଲ ବି ଡିଫିକଲ୍ଟ ନାଇଁନ। ତ ଆପଣମାନକେ ଆଜିର୍ ଭିଡିଓ କେନ୍ତା ଲାଗଲା ମତେ କମେଣ୍ଟରେ ଜରୁର କହେବେ, ଆଉ ଭଲ ଲାଇକ୍ ଜରୁର କରବେ, ଆଉ ନ୍ୟୁ ଯଦି କେହି ଦେଖୁଛନ୍ ହେଲେ ସବସ୍କ୍ରାଇବ୍ ଜରୁର କରବେ। ଇ ଟାଇପ୍‌ର ନୂଆ ନୂଆ ରେସିପି ଦେଖବାର୍ ଲାଗି ଆମର୍ ପାଖେ ଥିବା ବେଲ୍ ଆଇକନ୍‌କେ ଜରୁର ଦବାବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ରେସିପିକେ ମୁଇଁ ଇନେ ହିଁ ଏଣ୍ଡ କଲି। ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୁଟେ new recipe. Take care, bye.